ହ୍ୟାଲୋ ଫ୍ରେଣ୍ଡସ୍, ଆଜି ଆମେ ଟେନସନ୍ ବିଷୟକେ ନେଇକରି କିଛି କହେମା। ଟେନସନ୍ ସମସ୍ତଙ୍କର ଜୀବନରେ ଆଏସି। ଆଉ ଭିଡିଓକେ ଦେଖବାର ଆଗରୁ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ। ଆଉ ଫେସବୁକରେ ଦେଖୁଛ ବେଲେ ପେଜକେ ଫଲୋ କରିଦେବ। ଆଉ ଭିଡିଓକେ ଲାଷ୍ଟ ତକ୍ ଦେଖବ। କବି ଇନେ କହିଛନ୍, ଜୀବନରେ କିଛି ମିଲୁ କି ନି ମିଲୁ, ଜୀବନରେ କିଛି ମିଲୁ କି ନି ମିଲୁ, ଟେନସନଟା ସବୁଦିନ ମିଲୁଛେ। କବି ଇ ଜାଗାରେ ଉଦାହରଣ ଦେଇକରି କହୁଛନ୍, କିରିଆ ଖାଉଛେ ସଜନୀ ତୋର ପରାନୁ, ଆଉ ଗୁଟେ ଟୁକେ ପଟାମି। କିରିଆ ଖାଉଛେ ସଜନୀ ତୋର ପରାନୁ, ଆଉ ଗୁଟେ ଟୁକେଲ ପଟାମି। ଇ ଜାଗାରେ କିରିଆ ଖାଇବାରଟା ଗୁଟେ ହଉଛେ ବଡ଼ ଟେନସନ୍, ଯେନ୍ଟା କି ସେ ନାଇଁ ଜାନିକରି କିରିଆଟେ ଖାଇ ଦଉଛେ। ହେଲେ କିରିଆ ସିନା ଖାଇଦେଲା, ହେଲେ ଟୁକେଲ ପଟେଇ ପାରବା କି ନି ଯେ କିଏ ଜାନିଛେ। ଇଟା ଆଉ ବଡ଼ ଟେନସନ୍ ହେଇଯାଉଛେ।